ହୀରାକୁଦର ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା। ପଏସାର ଲାଗି ମା ମାଏଟ୍‌କେ ବି ବିଦେଶେ ନେଲେନ ଠିକା। କାହିଁ ରହେଲା ରେ ମାଇନ୍, ପହେଲା ବେଲକେ ଚାଷୀକେ ବଲବେ ବନ୍ଦ କରାଯିବା ପାଏନ୍। କୋସଲେ ଆମର କମ୍ପାନୀ ବସବା, ନି ବାଜେ ତାହାକୁ କୁହୁଲା, ତାକର ଭାଗଟା ଗଜମହଲ, ଅର୍ ଆମର ଭାଗଟା ଦୁହୁଲା। ଯେତେ ହ ଝଟପଟ, ଯେତେ ହ ଝଟପଟ, ଆର୍ ହୀରାକୁଦର ଲାଇନ୍ କଟକେ ଜଲବା, ଆମକୁ ପାୱାର କଟ୍। ନରସିଂହନାଥକେ ବାଲକୋ ପଠାଲେ, ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୋରି କରବାର୍ ଲାଗି ତାକର ବି ଥିବା ହାତ୍। ଯେତେଲେ କୋସଲବାସୀ ଆର୍ କଟକିଆ ମାନେ କଟକି କହେବେ, ଆମର ଇନକେ ଆସି। ଭୁବନେଶ୍ୱର ବିଧାନସଭା, ଭୁବନେଶ୍ୱର ବିଧାନସଭା, କଟକେ ହାଇକୋର୍ଟ, କୋସଲ ଆମର ହକ୍ ନାଇଁ ଦେଲେ ବନ୍ଦ କରାଯାଉ ଭୋଟ। ତାକର ମୁନେ ପାଗା, ତାକର ମୁନେ ପାଗା। କୋସଲେ କାଣା କୋର୍ଟ କଚେରୀ କେ ନାଇଁ ନା ଭାଇ ଯେ ଜାଗା? ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର ହାତେ। ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର ହାତେ। ତାକର ଅଫିସ ରଖୁତ ଦେଖମା ଆମର ନରସିଂହନାଥ। କେନ୍ତା ମାରବେ ଡିଙ୍ଗ, ତାପନେ ଖାଇବେ ଗୁରାସର, ଆମେ ଧରମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ନଈ ଖଣି କୁରିଆ ଘର, ପବନେ ଉଡ଼ାଲେ କୁରିଆ ବଲବେ ସରକାର ତୁଇ ଭର। ପାଏସନ୍ ଲାଖ ଲାଖ, ପାଏସନ୍ ଲାଖ ଲାଖ, ଆର୍ କୋସଲ ଆଡ଼େ ଘରଟେ 10 କିଲେ। ଉଠ ରେ ଗନ୍ଧରା ଭାଗ, ଉଠ ରେ ଗନ୍ଧରା ଭାଗ, ଉଠ ରେ ଗନ୍ଧରା ଭାଗ। ଚମତ୍କାର। ତଥାପି ଧରିଛୁ ତାକର ପଛକେ, ତଥାପି ଧରିଛୁ ତାକର ପଛକେ, ଧରିଛୁ ତାକର ପାହା, ମିଲଇ ବେଲେ ଇଜ୍ଜତ ମହତ, ସରିଗଲା ଥିଲା ଯାହା, ରକତ ଅଛେ ତ ଉଠ, ଆର୍ କୋସଲ ବିରୋଧୀ ଯେ କଥା କହେଲା, ମାର ଦୁଇ ଚାର ସୁଟ, ମାର ଦୁଇ ଚାର ସୁଟ, ମାର ଦୁଇ ଚାର ସୁଟ। ଯେନକେ ଦେଖଲା କଟକିଆ ମାନେ ଆମର ଅଫିସରୁ ଥିବେ, ଯେନକେ ଦେଖଲା କଟକିଆ ମାନେ ଆମର ଅଫିସରୁ ଥିବେ, କୋସଲେ କାଣା ମୁରୁଖ ସବେ ଯେ ମ୍ୟାଟ ବାହାରକୁ ହେଇଯିବେ? ଦେ ଆମର ଚାବି ତାଲା, ଦେ ଆମର ଚାବି ତାଲା, ଶୁଇଥିବୁ ଯା ନାଇଁ ଦେଖୁ ତୋର ଆଉର୍ କଟକି ପାଲା, ଶୁଇଥିବୁ ଯା ନାଇଁ ଦେଖୁ ତୋର ଆଉର୍ କଟକି ପାଲା। ସେଥିର୍ ଲାଗି କହେସି ମୁଇଁ, ଯେନ୍ ଗାଁ ଲୁକେ ହଗବେ ବାଟେ, ମେହେଦି ଗାଧବେ ଅଣରା ଘାଟେ, ଗୁରୁ ଦେଖି ମୁଡ୍ କରବେ ତଲ୍, ସଭାତି ବସବେ ଠେକିଆ ଦଲ୍, ବାପ ପୁଅ ଯିବେ ମହୁଲି ଭାଟି, ମା ଖୋଜୁଥିବା କାଠ ଝାଟି, ଆର୍ ଅଜା ଜୁଗିଥିବା ଖେତ ଖଲା, ଆଇ ବୁଢ଼ୀ ଯିବା ଖର୍ସି ଡଲା, ଆର୍ ନାତି ଖେଲୁଥିବା ତାସ୍ ହୋ, ସରଗ ସୁନ୍ଦର ଗାଁ ହେଲେ ବି ଏତ୍‌କେ ଗଲା ନାସ୍, ଏତ୍‌କେ ଗଲା ନାସ୍। ବାଃ, ଚମତ୍କାର। ଶ୍ରୋତା ମଣ୍ଡଳୀ, ଆପଣମାନେ ଚିନ୍ତା କରବେ ଯେ ପ୍ରକୃତରେ ବାଲ୍ ଥିଲା ଲୋକର କରାମତି କେନ୍ତା, ଆର୍ ବାଲ୍ ନି ଥିଲା ଲୋକର କରାମତି କେନ୍ତା। ଇଟା ତାର୍ ମାନେ ବାପ ଛୁଆ, ଏଇଟା ଘୁଷୁରା ନୁହେଁ। ଦେବେନ୍ଦ୍ର ଆଜ୍ଞା। ମାନିଗଲୁ ଆଜ୍ଞା। ତାହା ଜାନିକରି କଥାବାର୍ତ୍ତା କରବେ। ଆଜ୍ଞା। ଧନ୍ୟବାଦ। ଇନେ ଗାଁ ଗାଁ ସମସ୍ତଙ୍କୁ ଫେର ମୁଡ଼ିଆ ମାରିକରି ରହୁଛେ। ଜୁହାର।